ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ଆଉ ମୁଇଁ ବି ଭଲରେ ଅଛେଁ। ମୁଇଁ ମିନି, ମିନି ପାଣିଗ୍ରାହୀ ଫୁଡ୍ ଆଣ୍ଡ କ୍ରିଏସନ୍‌କେ ଫିରକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ମୁଇଁ ଆଜି କେନ୍ତା କରି ପେଟଲି ପୂଜା କଲି, ମାନେ ଜ୍ୟେଷ୍ଠ ମାସର ଆର ଦିନ ଯେନ୍ ପେଟଲି ପୂଜା କରସୁଁ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଗୋଟେ କିନି ମୁଇଁ ଜିନିଷଟେ ପାସରି ଦେଇଛେଁ, ସେଟା ହେଲା ଆମେ ଜ୍ୟେଷ୍ଠ ମାସ ପୂଜା ଯେନ୍ କରସୁଁ, ସେ ମାନେ ଭଗବାନକୁ ଦୀପ ଧୂପ ଭୋଗ ଦେଇ ସାରଲା ପରେ କିନି ଆମେ ତାର୍ ମାନେ ସାବିତ୍ରୀ ବ୍ରତର କଥା ସେ ବହି ପଢ଼ସୁଁ। ଆଉ ତାର୍ ପରେ କିନି ଆମେ ବଟ ପିପଳକେ ଚୁଡ଼ି ସିନ୍ଦୁର ବର୍ତ ଦେଇକରି ପୂଜା କରସୁଁ, ଆଉ ବେଢ଼ା ବୁଲସୁଁ। ତାର୍ ପରେ ଆଳତି ଦେସୁଁ, ଅର୍ଘ୍ୟ ଦେସୁଁ, ଆଉ ତାର୍ ପରେ ସମସ୍ତେ ଚୁଡ଼ି ସିନ୍ଦୁର ପିନ୍ଧା ପୁନ୍ଧି ହେସୁଁ। ଆଉ ତାପରେ ଭଗବାନଙ୍କର ଫୁଲ ଆଉ ଚାଉଲ ଆନିକରି ସ୍ୱାମୀମାନଙ୍କୁ ବନ୍ଧାସୁଁ, ଏନ୍ତା କରି ପୂଜା କରସୁଁ। ମୁଇଁ କିନି ସାବିତ୍ରୀ ବ୍ରତ କଥାର ବହି ପଢ଼ବାରଟା ଆଉ ମାନେ ବଟ ପିପଳକେ ଚୁଡ଼ି ସିନ୍ଦୁର ମଖେଇ କରି ବେଢ଼ା ବୁଲବାରଟା, ସେଟା ତାର୍ ମାନେ ସେୟାର ନି କରିନ। ବେଲେ ମୁଇଁ କ୍ୟାମେରା ଅନ୍ କରିଛେଁ ବୋଲି ଭାବୁଛେଁ, କିନ୍ତୁ କ୍ୟାମେରାଟା ଅଫ୍ ହେଇଯାଇଛେ, କେତେବେଲେ ବନ୍ଦ ହେଇଯାଇଛେ, ବେଲେ ମୁଇଁ ସେଟା ନି ସେୟାର କରିନ। ବେଲେ ଇଟା କିନି ଜରୁରୀ ଏ, ମାନେ ବହି ପଢ଼ବାରଟା ଆଉ ଇ ବଟ ପିପଳ ବୃନ୍ଦାବତୀ, ତାର୍ ମାନେ ତାଙ୍କର ଚାରିଆଡ଼େ ବେଢ଼ା ବୁଲବାରଟା। କିଏ ସାତ ଭାଉଁର, କିଏ 21 ଭାଉଁର, କିଏ 108, ଯାର୍ ଯେତେ ଇଚ୍ଛା ଲାଗଲା ସେତେ ଭାଉଁର ବେଢ଼ା ବୁଲସନ୍, ହେନ୍ତା କରି ପୂଜା କରସନ୍। ବାକି ମୁଇଁ ଭୁଲି ଗଲି, ବେଲେ ଭାବଲି ଆଜି ଟିକେ କହିଦେସି ବୋଲିକରି। ଆଉ ଇଟା କହି ସାରଲା ପରେ ମୁଇଁ କେନ୍ତା କରି ପେଟଲି ପୂଜା କଲି, ସେଟା ଚାଲୁନ୍ ଦେଖମା। ଆଉ ଆଜିର ଭିଡ଼ିଓଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରି କରି ବତାବେ କେନ୍ତା ଲାଗଲା। ଆମେ ଯେନ୍ ଜ୍ୟେଷ୍ଠ ମାସର ଆର ଦିନ ପେଟଲି ପୂଜା କର୍ମା, ସେଟା ମହାପ୍ରଭୁ ପୂଜା କଲା ସାଙ୍ଗେ କିନି ମହାପ୍ରଭୁକେ ଯେନ୍ତା ଗୁଧାସୁଁ, ହେନ୍ତା ପାଣି ଟିକେ ଝିଟି ଦେଇକରି, ମାନେ ଚନ୍ଦନ ଫୁଲ ଲଗେଇଦେମା, ସିନ୍ଦୁର ଲଗେଇଦେମା, ଆଉ ପହେଲା ବାଳ ଭୋଗ ଦେମା, ତାପରେ ଅନ୍ନ ଭୋଗ ଦେମା, ଆଉ ଏନ୍ତା କରି ଆମେ ପୂଜା କର୍ମା। ବେଲେ ଫାଷ୍ଟ ସକାଲର୍ ସୂର୍ଯ୍ୟୋଦୟଟା ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଇଲି। ଆଉ ସୂର୍ଯ୍ୟୋଦୟ, ଉଦୟ, ମାନେ ସୂର୍ଯ୍ୟ ଉଦୟ ହେଲା ଟାଇମ୍‌ରେ ସୂର୍ଯ୍ୟଙ୍କର ଦର୍ଶନ କଲେ କିନି, ସୂର୍ଯ୍ୟ ଯେନ୍ତା ଉଦୟ ହେସନ୍, ହେନ୍ତା ଭାଗ୍ୟର ବି ଉଦୟ ହେସି ବୋଲି କଥାରେ କୁହାଯାଏସି। ବାକି ନିଜର୍ ନିଜର୍ ବିଶ୍ୱାସର କଥା ବୋଲୁନ୍ ତ। ବେଲେ ଦେଖୁନ୍, କେତେ ବଢ଼ିଆ ପୁରା ସୂର୍ଯ୍ୟ ଉଦୟର ସମୟ। ଆଉ ପାରାମାନେ ଇହାଦେ ଜୁଗିଛନ୍ ମେନ୍ତା ଲାଗ୍ସି ମତେ। ପାରାମାନେ ବସିଥିବେ, ପକ୍ଷୀମାନେ ବସିଥିବେ ବେଲେ କିନି, ଯେକୌଣସି ପକ୍ଷୀ ବି ବେଲେ ମତେ ଇଟା ଲାଗ୍ସି, ଇମାନେ ମାନେ ଖାଏବାର୍ ଲାଗି ଆମେ ଦେବେ ବୋଲିକରି ଜୁଗିଛନ୍ ମେନ୍ତା ଲାଗ୍ସି। ଦେଖୁନ୍, କେତେଟେ ପାରା, ଇହାଦେ ଚାଉଲ୍ ଚୁଲା ଦେମୁ ବେଲେ ପାରାମାନେ ଖାଏବେ, ପକ୍ଷୀମାନେ ପାଣି ପିଇଲେ କିନି ପୁରା ମନରେ ବହୁତ ଶାନ୍ତି ହେସି। ଇହାଦେ ଆମର୍ ବାବୁ ମୁଇଁ ଦେମି ବଏଲା। କରୁଛୁ? ଚାଉଲ୍ ଦେଉଛେ। ହେଲା। ହେଲା। ରୁକ, ରୁକ। ଦେ। ଏ ବାଲା, ଆ ଖାଇବୁ, ଆ, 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 ବାବୁ, ଆ, ଆ। ଡାକ। ଆ, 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 ବାବୁ, ଆ, ଆ, ଆ। ଆଜା, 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 ଆଜା। ଆମର୍ କିନି ପେଟଲି ପୂଜା ସରଲା। ତାର୍ ପରେ ମୁଇଁ ସେଟା, ତାର୍ ମାନେ ପେଟଲି କେନ୍ତା କରି ଆମେ ସଜାମା, ସେ ଜିନିଷଟା ଆପଣମାନକର୍ ସାଙ୍ଗେ ସେୟାର କରମି। ବେଲେ ଯେନ୍ ମାନେ ନୂଆ ରଖୁଛନ୍ କେନ୍ତା ଜାନବେ, ବେଲେ ଏନ୍ତା ପେଟଲିଟେ ଘିନି ଆନମା, ଆଉ ସେଥିରେ ନୂଆ ମାନେ ହଳଦୀ ସିନ୍ଦୁର ମଖେଇଦେମା। ଆଉ ସେ ପେଟଲିରେ କିନି ଆମେ ନୂଆ କପଡ଼ାଟେ ପାରି ଦେଇକରି ସାବିତ୍ରୀ ସତ୍ୟବାନଙ୍କର ମୂର୍ତ୍ତି ରଖିଦେମା। ଇଟା ତାଳପତ୍ର ଟିକେ ରଖିଦେମା। ଏଥିରେ ବି ସିନ୍ଦୁର ସୁନ୍ଦରା ଲଗେଇ ଦେଇଥିମା। ଆଉ ଇଟା ଗୁଆ ଆଉ ସୁପାରୀ, ଇଟା ମୋର୍ ମୂଲୁରୁ ଅଛେ, ସେଟା ବି ସିନ୍ଦୁର ସୁନ୍ଦରା ଲଗେଇ କରି ଭିତରେ ରଖିଦେମା। ପୂଜା କଲା ବେଲେ ଇଟା ମାନେ ସବୁ ରଖମା। ମୁଇଁ ଇଟା ପୂଜା କରି ସାରଲା ପରେ ମାନେ ପେଟଲିକେ ମୋର୍ ରଖିଦେମି ବୋଲି ଭାବୁଥିଲି। ତାପରେ ଭାବଲି କି ଏନ୍ତା କେନ୍ତା କରି ପେଟଲି ରଖସନ୍, ସେଟା ଆପଣମାନକର୍ ସାଙ୍ଗେ ଟିକେ ସେୟାର କଲେ ଯେନ୍ ମାନେ ନୂଆ ରଖବେ ସେମାନେ ଜାନବେ ବୋଲିକରି ଭାବଲି। ଆଉ ଇ ପେଟଲିଟା ଆପଣମାନକେ ଦେଖାଲି ତାର୍ ମାନେ। ଆଉ ଯେନ୍ ଫୁଲଟା ଲଗେଇଥିଲେ, ଆଜି ଲଗେଇଥିଲେ ବେଲେ ଆଜି କେନ୍ତା କରି କାଢ଼ମି ବୋଲି ଭାବଲି। ଆଉ କିନି ସେ ଫୁଲ ସହିତ ରଖିଦେଲି। ଆଉ ଇହାଦେ କିନି ଆମେ ସେ ଦୁବ ଚାଉଲକେ, ମାନେ ଯେନ୍ଟା ସ୍ୱାମୀଙ୍କୁ ବନ୍ଦେଇଥିଲା ସେଟା ଓହ୍ଲେଇ ଦେମା। ଇଟା କିନ୍ତୁ ମୋର୍ ନାନୀରଟା ମୁଇଁ ରଖିଦେଇଛେଁ। ବେଲେ ସେ ପଛେ ମିର୍କିଟିଆ ହେଇଛନ୍, ବେଲେ ସେ ପଛେ ବନ୍ଦାବେ। ବେଲେ ଏନ୍ତା ସାବିତ୍ରୀ ସତ୍ୟବାନଙ୍କର ମୂର୍ତ୍ତି ସଜେଇ କରି ଏନ୍ତା ତାର୍ ଉପରେ ଦୁବ ଚାଉଲ ରଖିକରି ଆମେ ବନ୍ଦେଇ ଯିମା, ମାନେ ପୂଜା କରିଯିମା, ହେନ୍ତା ବୋଲି ଭାବିକରି ମୁଇଁ ତାର୍ ମାନେ ଇ ପେଟିଟା ଆପଣମାନକେ ଦେଖାଲି। ଆଉ ପହିଲା କିନି ବାଳ ଭୋଗ ଦେମା, ତାପରେ ଖିଚଡ଼ି ଭୋଗ ଦେମା। ମାନେ ଜ୍ୟେଷ୍ଠ ମାସର ଆର ଦିନ କିନି ପେଟଲି ପୂଜାଟା ନିହାତି କରସନ୍ ସମସ୍ତେ। ଯାର୍ ଇଚ୍ଛା, କିଏ ଖିଚଡ଼ି ଭୋଗ ଦେଲା, କିଏ ମାଛ ଭାତ ଭୋଗ ଦେଲା। ବାକି ମୋର୍ ଶାଶୁ ଏନ୍ତା କରି କରନ୍ ବେଲେ ମୁଇଁ ବି ଏନ୍ତା କରି କରସି। ଆଜିର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍‌ଟେ କରବେ। ବେଲେ ଯେନ୍ ଫୁଲ ଆଜି ତାର୍ ମାନେ ମହାପ୍ରଭୁଙ୍କୁ ଲଗେଇଛେଁ, ପେଟଲି ଭିତରଟା କାଲ୍‌କେ କାଢ଼ିଦେମି। ଆଉ ଆଜିର୍ଟା ଆଜି ନି କାଢ଼େନ ବୋଲି ଭାବଲି, ଆର ଦିନ କାଢ଼ିଦେମି। ଆଉ ଯେନ୍ ମାନଙ୍କର ସାବିତ୍ରୀ ସତ୍ୟବାନ ମୂର୍ତ୍ତି ନି ଥିବା କିନି, ଖାଲି ଗୁଆ ରଖିକରି ବି ପୂଜା କରିପାରବେ, ଗୁଆ ଉପରେ ଦୁବ ଚାଉଲ ଦେଇକରି। ଆଉ ମୋର୍ ଆଜିର୍ ଭିଡିଓଟା ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରି କରି ବତାବେ କେନ୍ତା ଲାଗଲା।